ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୁହାର। ମୋର୍ ନାଁ ହେଉଛି କାର୍ତ୍ତିକ ଜେନା ଆର୍ ଆପଣମାନେ ଦେଖୁଛନ୍ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କାର୍ତ୍ତିକ ୟୁଟ୍ୟୁବ୍ ଜୋନ୍। ତ ଆଜି ଭିଡ଼ିଓରେ ଆମେ ଜାନ୍ମା ଆମର ବଲାଙ୍ଗୀର ସହରର ଜୀବନଧାରା କୁହାଯାଉଥିବା ଲୋୟର ସୁକତେଲ ଡ୍ୟାମ୍ ବିଷୟରେ। ଇ ଡ୍ୟାମ୍ ନିର୍ମାଣ ହେବା ଦ୍ୱାରା ବଲାଙ୍ଗୀରବାସୀ କେନ୍ କେନ୍ ସୁବିଧା ସୁଯୋଗ ପାଇପାରିବେ, ସେଟା ଆମେ ଆଗକେ ଭିଡ଼ିଓରେ ଆଲୋଚନା କର୍ମା। ଆର୍ ଇ ଡ୍ୟାମ୍ ନିର୍ମାଣ ହେବା ଲାଗି କେତେ ଲୋକ ଅସୁବିଧାର ସମ୍ମୁଖୀନ ହେଇଥିଲେ, ସେଟା ବି ଆଲୋଚନା କର୍ମା। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। Zombie apocalypse. Balangir ସହର ଠାନୁ 20 କିଲୋମିଟର ଦୂରେ ମାଗୁରବେଡ଼ା ଗାଁ ଥି ସୁକ୍ତେଲ ନଦୀ ଉପରେ ଗଢ଼ି ଉଠୁଛେ ଲୋୟର ସୁକ୍ତେଲ ଡ୍ୟାମ୍। ଇ ଡ୍ୟାମ୍କେ ନିର୍ମାଣ କରବାର୍ ଲାଗି ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ 24 ନଭେମ୍ବର 2001 ମସିହାରେ ଡ୍ୟାମ୍ର ମୂଳଦୁଆ ସ୍ଥାପନ କରିଥିଲେ। ଇ ଡ୍ୟାମ୍ ନିର୍ମାଣ ହେବାର ଦ୍ୱାରା 29ଟା ଗାଁର 4160ଟା ପରିବାରକେ ନିଜର ଘର ଦ୍ୱାର, ଜମିବାଡ଼ି ସବୁକିଛି ହରାବାର୍କେ ପଡ଼ୁଥିଲା। ସେଥିର୍ଲାଗି ସେମାନେ ଇ ଡ୍ୟାମ୍ ନିର୍ମାଣ କାର୍ଯ୍ୟକେ ବନ୍ଦ କରବାର୍ ଲାଗି ତୀବ୍ର ବିରୋଧ କରିଥିଲେ। ପ୍ରଶାସନର ଲାଗି ଇଟା ଗୋଟେ ବଡ଼ ମୁଖ୍ୟ ସମସ୍ୟା ଥିଲା ଯେ ସେମାନେ ଇ 29ଟା ଗାଁବାସୀଙ୍କୁ କେନ୍ତା କରି ବିସ୍ଥାପନ କରବେ। କେତେ ଲୋକ ଇ ଡ୍ୟାମ୍ ନିର୍ମାଣ କାର୍ଯ୍ୟକେ ବନ୍ଦ କରବାର୍ ଲାଗି ବିଦ୍ରୋହ କରୁଥିବାର ବେଲେ ଆଉ କେତେ ଲୋକ ଇ ଡ୍ୟାମ୍ ନିର୍ମାଣ କାର୍ଯ୍ୟକେ ଆଗେଇ ନେବାର୍ ଲାଗି ଜନସମର୍ଥନ ଦେଖେଇଥିଲେ। 2013 ମସିହା ଏପ୍ରିଲ ମାସେ ପ୍ରଥମ କରି ଲୋୟର ସୁକ୍ତେଲ ଡ୍ୟାମ୍ର ନିର୍ମାଣ କାର୍ଯ୍ୟ ଆରମ୍ଭ ହୋଇଥିଲା। ଏ କାମ ଆରମ୍ଭ ହେବାର କିଛି ଦିନ ପରେ ଲୋକମାନଙ୍କ ତୀବ୍ର ବିରୋଧ ଲାଗି ଇ ଡ୍ୟାମ୍ ନିର୍ମାଣ କାର୍ଯ୍ୟ ବନ୍ଦ ହୋଇଯାଇଥିଲା। ଦ୍ୱିତୀୟ ଥର 2018 ମସିହା ଜାନୁଆରୀ ମାସେ ଲୋୟର ସୁକ୍ତେଲ ଡ୍ୟାମ୍ର ନିର୍ମାଣ କାର୍ଯ୍ୟ ଆରମ୍ଭ ହୋଇଥିଲା। ଦୀର୍ଘ 7 ମାସ ଧରି ନିର୍ମାଣ କାର୍ଯ୍ୟ ହେବା ପରେ ଲୋକମାନଙ୍କ ତୀବ୍ର ବିରୋଧ ଦେଖାଦେଇଥିଲା, ଯାହାଦ୍ୱାରା କି ଏହି ନିର୍ମାଣ କାର୍ଯ୍ୟକେ 2018 ମସିହା ଜୁଲାଇ ମାସେ ବନ୍ଦ କରବାର୍କେ ପଡ଼ିଥିଲା। ଦୀର୍ଘ ବର୍ଷର ବିବାଦ ପରେ 2021 ମସିହାରେ ଲୋୟର ସୁକ୍ତେଲ ଡ୍ୟାମ୍ର ନିର୍ମାଣ କାର୍ଯ୍ୟ ପୁନଃ ଆରମ୍ଭ ହେଲା, ଯାହା ବର୍ତ୍ତମାନ ସମୟରେ 65% ସମାପ୍ତ ହୋଇସାରିଲାନ। ଇ ପ୍ରକଳ୍ପର ମୂଳ ଯୋଜନା ଥିଲା 214.13 କୋଟି, ଯାହା ଅଯଥା ବିଳମ୍ବ ହେତୁ 1041.09 କୋଟିରେ ସଂଶୋଧିତ ହୋଇছে। ମାଗୁରବେଡ଼ା ଗାଁ ପାଖେ ଜାରେଡୁଙ୍ଗରି ପାହାଡ଼ ଆର୍ ବୁଦାଲଗେନ୍ ପାହାଡ଼ ଉପରେ ନିର୍ମିତ ହୋଇছে ଲୋୟର ସୁକ୍ତେଲ ଡ୍ୟାମ୍। ଇ ଡ୍ୟାମ୍ର ଲମ୍ବ ଅଛେ 1410 ମିଟର ଆର୍ ଇ ଡ୍ୟାମ୍ର ଉଚ୍ଚତା ଅଛେ 30 ମିଟର, ଯେନ୍ଟାକି ମାଟି ବନ୍ଧରେ ନିର୍ମାଣ କରାଯାଇଛେ, ଆର୍ 255 ମିଟର, ଯେନ୍ଟାକି କଂକ୍ରିଟରେ ବନିଛେ। ଇ ଡ୍ୟାମ୍ ବଲାଙ୍ଗୀର ଏବଂ ସୋନପୁର ଜିଲ୍ଲାରେ 31,823 ହେକ୍ଟର ଜମିରେ ଜଳସେଚନ କରବା ଏବଂ 583 ହେକ୍ଟର ଜଙ୍ଗଲ ସମେତ 4602 ହେକ୍ଟର ଜଳମଗ୍ନ କରିବାକୁ ପ୍ରସ୍ତାବ ଦେଇছে। ପ୍ରଶାସନର ସୂଚନା ଅନୁସାରେ କେନାଲ ନ ହୋଇ ପାଇପଲାଇନ୍ ଦ୍ୱାରା ଜଳସେଚନ କରାଯିବା ଯୋଗୁଁ ଖରିଫ ଋତୁରେ 82% ଏବଂ ରବି ଋତୁରେ 42% ଜଳସେଚନର ଲକ୍ଷ୍ୟ ନିଆଯାଇଛି। ଏହା ବ୍ୟତୀତ ଏହି ପ୍ରକଳ୍ପ ବଲାଙ୍ଗୀର ଜିଲ୍ଲାରେ ବଲାଙ୍ଗୀରବାସୀଙ୍କୁ 20 କ୍ୟୁସିକ୍ ପାନୀୟ ଜଳ ଦେବାର ଲକ୍ଷ୍ୟ ନେଇଛି। ବଲାଙ୍ଗୀର ଜିଲ୍ଲାର ଜୀବନଧାରା କୁହାଯାଉଥିବା ଲୋୟର ସୁକ୍ତେଲ ଡ୍ୟାମ୍ କାର୍ଯ୍ୟକ୍ଷମ ହେଲେ ବଲାଙ୍ଗୀର ଜିଲ୍ଲାରେ କୃଷି କ୍ଷେତ୍ରରେ ଉନ୍ନତି ହେବା, କୃଷକମାନଙ୍କର ଉନ୍ନତି ହେବା, ଯାହାଦ୍ୱାରା କି ବଲାଙ୍ଗୀର ଜିଲ୍ଲାକେ ବିକାଶ କ୍ଷେତ୍ରରେ ଆଗେଇ ନେବା ଲାଗି ବିଶେଷ ସହଯୋଗ କରବା। ପୂର୍ବରୁ ବଲାଙ୍ଗୀର ଜିଲ୍ଲାରେ ଜଳସେଚନର ସୁବିଧା ନଥିବାରୁ ବଲାଙ୍ଗୀରବାସୀ ବର୍ଷା ନହେଲେ ମରୁଡ଼ିର ସମ୍ମୁଖୀନ ହେଉଥିଲେ। କିନ୍ତୁ ଏହି ପ୍ରକଳ୍ପ କାର୍ଯ୍ୟକ୍ଷମ ହେବା ପରେ ବର୍ଷା ନହେଲେ ମଧ୍ୟ ବଲାଙ୍ଗୀରବାସୀ ଚାଷ କାର୍ଯ୍ୟ କରିପାରିବେ। ଇ ଡ୍ୟାମ୍ରୁ ଜଳସେଚନ ପ୍ରକ୍ରିୟା ଆରମ୍ଭ ହେଲେ ବଲାଙ୍ଗୀର ସହର ହସି ଉଠବା, ଖେଳି ଉଠବା ବୋଲି ବଲାଙ୍ଗୀରବାସୀଙ୍କ ଆଶା ଆର୍ ବିଶ୍ୱାସ। ମୁଇଁ ଆଶା କରୁଛେ ଆପଣମାନଙ୍କୁ ଏଇ ଭିଡ଼ିଓଟା ଭଲ ଲାଗିଥିବା। ଯଦି ଏଇ ଭିଡ଼ିଓ ଭଲ ଲାଗଲା, ତାହେଲେ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓକେ ସେୟାର କରୁନ୍। ଆର୍ ଆଗକେ ଏନ୍ତା ଭିଡ଼ିଓ ମାନେ ଦେଖବା ଲାଗି ଆମର ଚ୍ୟାନେଲ୍ ସାଙ୍ଗେ ଯୋଡ଼ି ଥାଉନ୍। ସେତେବେଳେ ତ ଖତମ, bye bye, tata, good bye. गया।